ହ୍ୟାଲୋ, ଜୟ ମହାରାଜୀ, ଜୟ ମା ସମଲେଇ। କେନ୍ତା ଅଛ ସାଙ୍ଗମାନେ? ଆଶା କରୁଛେଁ ଭଲ୍ ଥିବ। ଆଉ ଇଟା ହଉଛେ ଗୁରୁବାର ଦିନ। ଗୁରୁବାର ଦିନ ସେ କୁଚିପାଲିରେ ଯେନ୍ କାଲୀ ପୂଜା ହେସି, ଯୁଗାର ଯାତ୍ରା, ମୁଇଁ ସେଟା ଦେଖି ଯାଇଥିଲି। ଆଉ ଆମେ ଇହାନକା କିନି ଦାଦା ଭାଉଜ ସାଙ୍ଗେ କିନି ଆଉ ମୁଇଁ କିନି ଇଟା ଯୁଗାର ଦେଇ ଯାଇଥିଲୁ ମା'କେ। ଆଉ ଆମର୍ ବାବୁର୍ କିନି ପୂଜା ଟିକେ କରବାର୍ ଥିଲା, ପୂଜା ଭିଲ୍ କରାନୁ। ସେ ପୂଜାର ଭିଡିଓ ମୁଇଁ ଟିକେ ଦେଖେଇ ନାଇଁ ପାରଲି। ଆଉ ଏଇଟା ମୋର୍ ଭାଉଜ ଦେଖ ଯାଉଛନ୍, ଆସ ବୋଲି କହୁଛନ୍। ଏଇଟା ମୋର୍ କାକା ସୁଧୀର କାକା, ଚିହ୍ନିଥିବ, ଏଇଟା ଭିଡିଓରେ ଦେଖିଥିବ। ଏଇଟା ଦେଖ କେତିନି ଯୁଗାର ପୁରା, ଦେଖ କେତିନି ବେଲେ କେତିନି ଯୁଗାର ପୁରା। ମୁଇଁ ଏଇଟା ଲଙ୍ଗ୍ ଭିଡିଓ ଥୋଡ଼େ କରୁଛେଁ, ସବୁ ଦେଖେଇ ପାରମି? ସର୍ଟ ଭିଡିଓରେ କିନି କିଛି ହିଁ ଦେଖେଇ ନାଇଁ ପାରି, ଏନ୍ତା ଟିକେ ଟିକେ ହିଁ ସବୁ ଦେଖେଇଛେଁ ମୁଇଁ। ଆଉ କେତିନି କେତେ ଯୁଗାର ହେଇଥିଲା ଯେ କହେଲେ ନାଇଁ ସରେ, 1200 ପୁରା। ଏଇଟା ଦେଖ ମୋର୍ ବୁଆ, ମୋର୍ ପୁଅ ସାଙ୍ଗେ ହଉଛନ୍। ଆଉ ଯେତ୍କି ବି ଯୁଗାର ଆସୁ, ଗନି ନାଇଁ ହଉଥି। ପଚରାଲି ଜଣକେ ଯେ 1200 କହୁଥିଲେ, କିନ୍ତୁ 1200 ଉପରେ ଯୁଗାର ହିଁ ହେଇଛେ। ହେ କାଲି ପେଣ୍ଡାକେ ଯିବାର ଥିଲା ଆଉ କାକା ଯୁଗାର ଦେଲେ ହେନୁ, ଆମେ ବି ଯୁଗାର ଦେଲୁ, ମୋର୍ ଭାଉଜ, ମୋର୍ ଦାଦା ଘରେ ବି। ଆଉ ମୋର୍ ଛୁଆକେ ଟିକେ ତାକର୍ ତବିୟତ୍ ଭଲ୍ ନାଇଁ ଥାଇ, କାନ୍ଦି ଯାଉଥିଲା, ମୁଡ଼୍ ଦୁଖଉଥିଲା ବେଲେ କିନି ମୋର୍ ଦାଦା ଭାଉଜ ହସ୍ପିଟାଲ୍କେ ନେଇଥିଲେ। ଆଉ ଏଇଟା ଔଷଧ ଦେଇଥିଲା ଯେ କିନି ମୋର୍ ଭାଉଜ କହୁଛେ, ମୋର୍ ଦାଦା ପାପଡ଼ ଧରିଛେ ଦେଖ, ଔଷଧ ଖାଇଲେ ଖୁଆମି ବୋଲିକରି। ଆଉ ମୋର୍ ଭାଉଜ ହେନ୍ତେ ହିଁ ଛୁଆମାନକୁ କରସି, ଦୁହିଟାକୁ ହିଁ କରସି। ଆମେ ଭିଲ୍ ବହୁତ ତାଙ୍କୁ ଖୁସି ଲାଗ୍ସି, ଆମର୍ ଛୁଆଙ୍କୁ ଏତେ ଶୋକ୍ କରସି, ଆମକୁ ଏତିକି କରୁଛେ। ଆଉ ଆମେ କିନି ଏଇଟା କୁଚିପାଲି ରେଡି ହେଇକରି ବାହାରଲୁ। ଏଇଟା ଦେଖ, କୁଚିପାଲି ମେନ୍ ଗେଟ୍ ଏଇଟା। ଆଉ କୁଚିପାଲିକେ ଅମିଲୁ। ଏଇଟା ମୋର୍ ଭାଉଜକେ ଦେଖ, ମୋର୍ ସୁନ୍ଦରୀକେ। ଆଉ ଏଇଟା ଆମର୍ ବାବୁ। ଏଇଟା ଦେଖ, 21 ଖଣି ଯୁଗାର ଦେଖ, ପୁରା ମସ୍ତ ପୁରା ହେଇଛେ। କେତିନି ବେଲେ ଯୁଗାର ହେଇଥିଲା, କେତିନି ଭଲ୍ ଭଲ୍ ଯୁଗାର ହେଇଥିଲା। ହେଲେ ମୁଇଁ ଟିକେ ଖାଲି 21 ଖଣିର ଯୁଗାର ଟିକେ ଦେଖେଇ ପାରିଛେଁ ଭଲ୍ କରି। ଦେଖ, ଏଇଟା 21 ଖଣିର ଯୁଗାର, ଏଇଟା ମସ୍ତ ଦିଶୁଛେ ନା? ପୁରା 21 ଖଣି ଯୁଗାର ଭଲ୍ ଲାଗୁଛେ। ଆଉ ମୋର୍ ଭାଉଜ କିନି ଆମେ ଦୁଇ ଲୋକ ହାତ୍ ଛଡ଼ାଛଡ଼ି କିନି କେତେ ବଲ ନାହିଁ, ହାତ୍ ଛଡ଼ାଛଡ଼ି ଖାଲି 1 ସେକେଣ୍ଡ ହେଲୁ ଯେ କିନି ହଜି ଯାଇଥିଲୁ ଆମେ। ବୋଲେ ସେଥିର୍ଲାଗି ହାତ୍ ଧରିକରି ଚାଲ ବୋଲିକରି ହାତ୍ ଧରିଛେନ ମୋର୍ ଭାଉଜ। ଏଇଟା ଦେଖ, ଚାହା ଟିକେ ଟିକେ ପିଇଲୁ ଏଇଟା। ଆଉ ଏଇଟା ଦେଖ କେନ୍ତା ମସ୍ତ ପୁରା ବଇଛନ୍। ଏଇଟା ପାଞ୍ଚ ସାତଟା ଯୁଗାର ପରେ ଗୁଟେ ପ୍ରସେସନ୍ ହୁଏ, ତାମାନେ ଗୁଟେ ଏଇଟା ନଚା ଡେଗା କରୁଛନ୍, ସବୁ ପାର୍ଟି ରଖିଛନ୍ ଯେ ପାଞ୍ଚଟା ସାତଟା ଯୁଗାର ନ ଗୁଟେ ଏଇଟା ଅଛେ। ଆଉ କରୁଛନ୍। ଏଇଟା ପୁରା ଶିବରଟା କରୁଥିଲେ, ନାଚୁଥିଲେ, ମସ୍ତ ପୁରା ହଉଥିଲା। ଆଉ ଏଇଟା ଦେଖ ଯୁଗାର, ଏଇଟା ଆମେ ଗାଁ ଭିତରକେ ଯାଉଥିଲୁ, ସେ ମୋର୍ କାକା ଘରକେ। ଏଇଟା ମୁଇଁ ବାଟେ ଭିଡିଓ ବନେଇଛେଁ ଏଇଟା। ଆଉ ଯେନ୍ ମୀନା ବଜାର କାଣା ଅଛି, କାଣା ଖେଲୁ, କାଲି ଭିଡିଓ ମୁଇଁ ଛାଡ଼ମି। ଆଉ ସେନୁ କିଏ ଜଣେକେ ଦେଖିଛେଁ ବିଲ୍ ଦେଖାମି ଚାଲ କାଲିର।